ହେ ଗାଇସ୍, ଆଉ ଗୋଟେ ନୂଆ ଭ୍ଲଗ୍‌ଥି ସ୍ୱାଗତ। ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ବହୁତ ବଢ଼ିଆ ଅଛୁଁ। ଗୁଡ୍ ମର୍ଣ୍ଣିଂ ଯେତେ ମୋର୍ ଭିଉଅର୍, ସବସ୍କ୍ରାଇବର୍ ମାନଙ୍କୁ ସମସ୍ତଙ୍କୁ। ଆଉ ଏବେ ନି ଉଦବାର କାଲ୍ କହ ତ, ଏବେ ଟିକେ ଟିକେ ଉଦୟ ହେଉଛନ୍। ସକାଲୁ ଚାଲୁନ୍ ଆଜିର୍ ଭ୍ଲଗ୍ ଷ୍ଟାର୍ଟ କରିଦେମାନ। ଆମର୍ ବାବୁ ଆଜି ପିକନିକ୍ ଯାଉଛେ, ତ ସ୍କୁଲ ଡ୍ରେସ୍ ନି, ସାଧା ଡ୍ରେସ୍ ପିନ୍ଧିକରି ଯିବା, ତ ସେଟା ବାହାର କରିଦେ ବୋଇଲା, ତ ବାହାର କରି ଦଉଛେଁ। ଆମର୍ ବାବୁ ପିକନିକ୍ ଯାଉଛେ, ରେଡି ସେଡି। ଦେ, 200 ଦେ। ନାଇଁ ରେ, ପଇସା ତ ଭରି ଦେଇଛେଁ ନା। କାଏଁ? ଘିନା ଘୁନି କିଛି ନି ନା? ଘିନା ଘୁନି ଦେଇଛେଁ ଯେ। କେତେ ଟଙ୍କା ଦେଇଛି? ଆଉ ଗୁଟେ ନିନି ଗଲେ ତ ତାଙ୍କର୍ ଘରେ ନିନି ଦଉଥିଲେ ଯେ ତାଙ୍କର୍ ସାଙ୍ଗେ ପଠେଇଦେଲି। ଆଉ ଆନି ଗଲା ବେଲେ ଆମେ ଆନି ଯିମୁନ ବହଲି ସେମାନକେ, ତ ସେମାନେ ନେଇ ଦେଲେ। କେନ୍ ନି ଦେଲେ ଗୋ ମାମା? ସେ ତାର୍ ସାଙ୍ଗ ଗୁଟେ କର୍, ତାକର୍ କାକା। ହଁ, କାଁ ଲାଗି ବୁସ୍କି? ତୁ ଚଳି ଯାଉଛୁ। ସକାଲନୁ ଚାଲୁଛେ ନା ଗୋଇର ଝଗଡ଼ା। ଆଉ ଏଟା ସୁଜି ଖଉଛନ୍ ଯେ ଛୁଆ, ଏଇ ତରା ତରା ହେଇଯାଉଛେ। ଇନ ମୁଇଁ ତୁନ୍ ରାନ୍ଧୁଛେଁ, ସେମିକେ ସିଝେଇ ଦେଇଥିଲି ଆଉ ଗାଲି ଦେନି, ଆଉ ତାରପରେ ପାତଲଘଣ୍ଟାକେ ଭାଜୁଛେଁ, ଆଉ ସେମି ତୁନ୍ ରାନ୍ଧିଦେମି। ତ ଦାଦା ବାସି ଖାଏମୁ, ପହେଲା ତୁନ୍ ରାନ୍ଧ ଯେ କହେଲେ, ତ ରାନ୍ଧୁଛେଁ। ଆଉ ଭାତ୍ ନି ରାନ୍ଧବାର୍ ତେଲ୍ ପଛେ ରାନ୍ଧମି, ଥଣ୍ଡା ହେଇଯିବା 12 ବଜାକେ ଖାଏବାଟା। ଆଉ ଇନ ଚାହା ପିଇଲେ ତ ସକାଲେ ସୁଜି ଘାଟିଥିଲେ, ସେଟା ବି ଅଛେ ତେଲ୍, ନେଇ ସରବା। ହଁ। ଆର୍ ଭାତ୍ ବି ଦିନି। ହଁ, ତୁଇ ଆନଲୁ ଆର୍ ଖାଉଛୁ? ହଏ। ହଁ, ବନେ କଲୁ ବେଟା, ଯା ଖାଇବୁ, ବସିକରି ଖାଇବୁ, ହାଁ? ହଁ। ଇ ଭାତ୍ ନେଇ ଦେଇଛୁ, ମୁଇଁ କାଢ଼ି କରି ଖଉଛେଁ ବୋଲଛେ, ଦେଖୁଛୁ? କେନ୍ତା କରି କାଢ଼ିଛି ଯେ ପୁରା ପକି ପୁକା ଦେଇଛି, ଭଲ୍ ଲାଗଲା। କାଣା ଖଉଛୁ ଗୋ ନାନୀ? ସେମି ତ ରାନ୍ଧିଛେଁ ଯେ ସେମି ବିହନ ବେଟି ବେଟି ଖଉଛେ ଦେଖ। ଆର୍ ମୁଇଁ କାଢ଼ି ଜାନସି ବୋଲଛେ ଦେଖ। ନିକେ ହେଇଥିଲା ତ ତାକେ ଛାଣଲା କରି ଏଥର ତାକେ ହେଇଯାଇଛେ, ସେଟା ମୁହଁ ସାରା ହେଇଛେ। ଆଉ ଦିହେଁ ତ ବଡ଼ ବଡ଼ ହେଇଯାଇଛେ। ନାଇଁ କହ ନା। ଗୁଟେକେ ଛାଣଲେ ଗୁଟେକେ, ଗୁଟେକେ ଛାଣଲେ ଗୁଟେକେ ହଉଛେ। ମୁସ୍କିଲ ହେ। ଗାଇସ୍, ଏବେ ଆମେ ଯାଉଛୁଁ, କେନ୍ତା କି ଖୁଟଲା ମାନେ ଅଛେ ପରେ ତ ସେଟା ଆନବାର୍ ଲାଗି। ତାର୍ ଦଦା ଆଗେ ଆଗେ ଗଲେନ, ଆଉ ତାର୍ ବେଇକେ ପୁରା ରାତି ଥଣ୍ଡା ଲାଗ୍ସି, ତ ବୁଢ଼ା ବୁଢ଼ୀ ଲୋକ୍ ଥଣ୍ଡା ଲାଗୁ ବି ଥିବା, ଆମକେ ତ ହେତେ ଥଣ୍ଡା ନାଇଁ ବି ଲାଗ୍ବା। ତ ବର୍ଷା ହେଲା ସେଦିନ ଥଣ୍ଡା ନାଇଁ ଲାଗ୍ବା। ସେମାନେ ହେନେ ପହଞ୍ଚି ଗଲେନ, ଆଉ ଆମେ ଯିବା ନାଇଁ, କଲ୍ କଲ୍ ହେବେ, ଚାଲ ଜଲ୍ଦି। ହଁ, ବେଟା। ଏଇଟା ଆମ ଛାଚ ଘରଟା ନା, ଛାଟିଗଲ? ନାଇଁ ଗୋ, ଆମରଟା ହେ। ଆମ ଘରେ ଚନା ବୁନିଛୁଁ, ଇ ଡୁଲି ତି ପୁରା ବୁନିଛୁଁ। ଆମ ନେନି କହୁଛେ, ଚନା ବୁନିଛୁଁ ବେଟା, ଏଇଟା ଆମ ଘରେ ବଇନି ଯେ ଖାଏମୁ ନା ନେ ଗୋ ମା ବୋଲଛେ। ଆଉ ଗଲା ବର୍ଷ ନା ଆମର୍ ଚନା ନେଇ ହେଇଥିର୍, ଗୁଟେ ଗୁଟେ ଏନ୍ତା ହେଇଥିଲା, ଆଉ ଛୁଆମାନେ ସୁତିଟାକେ ଷ୍ଟାର୍ଟ କରିଦେଲେନ। ଆରେ ନାନୀ ଭାଗି ନେ। ଜାମ୍ ଗୁଟେ, ଏଇଟା, ଏଠି ଜାମ୍ ମାନେ ଅଛି। ଦେଖୁନ୍। ଦୁଇ ବହନୀ ଫେନ୍ସି ସାମାନ ଘିନଲେ ନି କହନା, ଘିଚା ଟନା। ତୋରଟା ଏଇଟା, ମୋରଟା ଏଇଟା ଭାଗ କରୁଛ। ମୋରଟା ଚେମନା ଗୁଟେ ଦେଖ। କେନ୍ତା ବେଟା? ଚେମନା ଗୁଟେ, ଦୁଇଟା ଗୁଟେ। କେତେ ସାମାନ ବଟା କରିଛନ୍ ଆଉ ଇ ଦୁଇଟା ବଟା। ଦୁଇଟା ଝିଅ ଯା ଘରେ ଅଛେ ବୋଲେ ନା ବରାବର ସାମାନ ହେବାର୍ କଥା, ନହେଲେ ପୁରା ଝଗଡ଼ା। ଲଗା ରେ ବତ୍ ପିନ୍ଧି ଜାନବାନି ଆରୁ ମଜା ଲାଗୁଛେ। ଚାଲ। ଜହ ଥଣ୍ଡା ଲାଗ୍ବା କେନ୍ତା ଯେ ଏବେଠାରୁ ଥଣ୍ଡା ଲାଗୁଛେ ନା। ବେଲ୍, ହଁ, ବେଲ୍ ବି ବୁଡ଼ଲା ନା, ହେଥିର୍ ଲାଗି ବି ଥଣ୍ଡା ଲାଗୁଥିବା। ପିଲା ନାନୀ, ହାଏ ଗାଇସ୍ ବୋଲ ଦେ। ଆମେ କେନ୍ତିକି ଯାଉଛୁଁ ବେଟା? ଆମେ ଘରକେ। ଘରକେ? ଘରକେ ଗଲେ କାଁ କରବ ଯେ? ଆମର୍ ବାବୁ ପିକନିକ୍ ଗଲା ଯେ ନି ଆସ୍ବା, ତାହେଲେ କେତେ 5:30 ବଜେ ଆସ୍ମୁ, 5:30 ବଜେ ତକ୍ ଆସ୍ମୁ ବୋଲିଥିଲା। 6:05 ହେଇଗଲା। ଆଉ ସେଟା ବି କେତେ 5-6 କିଲୋମିଟର ହେବା ତାକର୍ ସ୍କୁଲ, ହେତ୍କି ଦୂରକେ ରାତି ନେଇଛନ୍, କାହାକେ ପଠାଲେ ତ ଆନବେ ରାତି କରି। ଗଲା ଥର କେତେ ଏକ କ୍ଲାସ୍ ପଢୁଥିଲାରୁ ବସ୍ ଥି ଆନିଦେନେ ଘର୍ ଘର୍କେ ଯେ ବଢ଼ିଆ ହେଲା, ଏଥର ଆନି ଆସ୍ବ ବୋଲିକରି କହେଲେ। ଏତ୍କି ବେଲେ 6 ବଜା ତକ୍ ଘର୍କେ ଛୁଆମାନେ ପହଞ୍ଚି ଯାଇଥିଲେ ଭଲ୍ ହେଇଥିତା। ଆମର୍ ବାବୁ କେତେବେଲକେ ଆଏବା? ଏଛନ୍ ଆସ୍ବା ନା ଗୋ। 4 ବାଜଲେ ଆଏବା। 4 ବାଜଲେ ଆଏବା କେଁ? ଏବେ ଆସ୍ବା ନା। ଇଛନ୍ ଆଏବା। 4 ବାଜି କରି ତ କେତେ, 6 ବାଜି କରି 10 ମିନିଟ୍ ହେଲା ନା, ଏବେ 4 ବାଜବା କେଁ? 4 ବାଜି କରି, 6 ବାଜି କରି 7 ବାଜବା ନା ଏବେ। ଗୀତ କହି ଜାନିଛୁ? ଭଲ୍ ଗୀତ ଗୁଟେ କହ ତ। ତୁଇ ଗୀତ ଗୁଟେ କହିଦେ ବେଟା। କହିଦେ। ଏମିତି ତୁଇ ଚୁପ୍ ପଡ଼ି ଯାଇ ଗୁଟେ ଗୀତ କହେବା, କେତେ ଗୁଟେ କହେବା? କହିଦେ। ଲଟକମାଣି ବେବି ଲୋ, ଗୁଟେ ଗୁଟେ ତାର ବୁଲେଟ ଗାଡ଼ି। ଆମର୍ ନାନୀର୍ ଗୀତ ଶୁନିକରି ଆମେ ପୁରା ଉଲ୍ଟି ଉଲ୍ଟା କଲୁ। मोहब्बत तो अंगड़ाई दिल के। କହି କହେଲା କେତେ ହସୁଛେ, କହେବାନି ନାଇଁ। ହଁ, ଆମ ନାନୀ ବନେ ଖୁବ୍ କହେଲା। ଖାଲି ତାକେ ହସା ଲାଗୁଛେ, ତେ ହସରି ଫଲ୍ ଖାଇଛୁ କେଁ? ଖୋ, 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 ଖୋ। ତୁଇ ଗୀତ କହି ନି ଜାନୁ, ତୁଇ ପାଠ ଟିକେ କହିଦେ ତ। ଅ। ଆର୍ ୟ। ଆର୍ ଅ। ହଁ। ଆର୍ ଅନ୍। ହଁ। କ। ହଁ। କହିଦେନ୍ ଯେ। ହଁ। ହେନ୍ତି କରି ପାଠ ପଢ଼ା ଯାଏସି। ଆମ ନାନୀ କେନ୍ତା ପାଠ ପଢ଼ି ଜାନଲା ନା, ଦେଖଲ? ନାଇଁ ବେଟା? ପଢ଼ି ଯାଏସୁ ରେ, ହେନ୍ତି ପାଠ କେନ୍ ଲାଗି ପଢ଼ା ଯାଏସି ଯେ କହିଦେ ଟିକେ। ଏ ନାନୀ, ତୋର୍ ନାଁ ଟିକେ କହିଦେ। ଶକ୍ତି ସ୍ୱରୂପା। ଶକ୍ତି ସ୍ୱରୂପା ଭାଜି। ଏବେ ଆମର୍ ବାବୁ ଆସ୍ଲା, ଥଣ୍ଡା ଥଣ୍ଡା। ତୋର୍ ୱେଟିଂ ଥି ନି କହ, ଆମେ ପୁରା ପାଗଲ ହେଇଗନୁ ନା ତୋକେ ୱେଟିଂ କରି କରି। ଆମର୍ ବାବୁ ଆସ୍ଲା କର୍ ନା, ସେ ଛୁଆ ନିନି ତାର୍ ପଛ୍ ପଛ୍ ଯେନ୍ ଆଡ଼େ ଗଲେ ସିଆଡ଼େ ଯାଉଥେନ, ଆଉ ତାକେ ପୁରା ଦେଖୁଥେନ। ତୋର୍ ମାମା ଆନି ଗଲା ଯେ ତୁଇ ଆସିଥିଲ ନା କି ନି ଆସିଥିଲ? ଯେ ତୋର୍ ମାମାକେ ପଚରାଲେ ଯେ ତୁଇ କାଁ, ତୋର୍ ମ୍ୟାଡମ୍ ଲଗେ କହେବାର୍ କଥା କି ନି? କାଣା ବୋଲି? ଇଟା ମୋର୍ ମାମା ହେ କି କାଁ ବୋଲିକରି। ପାଠ ପଢୁଛି ଏତ୍କି ତ ସ୍ମାର୍ଟ ହେବାର୍ କଥା। କହେନି ନା, ହେମନ୍ ଆର୍ ଫୋନ୍ ଫୁନା କେତେ ଯାହା ଲୋକର୍ ପ୍ୟାରେଣ୍ଟସ୍ ମାନେ ଆନିକରି କହୁଥିଲେ ବି ଫୋନ୍ ଫୁନା କେତେ କାଣା କରୁଥିଲେ। ଆମ ଚିହ୍ନା ଲୋକ୍ ବୋଲିକରି ଫେର୍ ତୋର୍ ବାବାକେ କଲ୍ କରିଥିଲେ ଆର୍ ଫୋନ୍ କଲେ ସେ। ସବକେ କରିନେ ନା ଗୋ। କେ ମାମାକେ ଖାଲି କରିନେ ନା ବୋ। ତୋର୍ ମାମା ତ କହୁଛେ ଚୁପ୍ ପଡ଼ିଥିଲେ, ଇଟା ମୋର୍ ମାମାକେ କାଏଁ ନାଇଁ ବୋଲିର୍ ବୋଲୁଥିଲେ। ଇନ ପାତଲଘଣ୍ଟା ଖଟା ଟିକେ ବନଉଛେଁ, ଦେଲ୍ ନାଇଁ ଖାଉଁ ବୋଇଲେ ଯେ। ଏନ୍ତି କରି କେନ୍ କାନ୍ଦସି? ହସ ହସ କକଡ଼ି, ହସ ହସ କକଡ଼ି। ଏ ବକୋ। ଆଉ ଇନ ସମସ୍ତେ ବସିକରି ଖାନା ପିନା କରୁଛୁଁ। ଆଉ ଏନ୍ତି ଗିଲି ଦେର୍ ପାନି ପୁରା ଏନ୍ତି ପିଇ ଦେବୁ ନା, ହେଁ? ପାନି ପିଏ। ଢକ୍ ଢକ୍ ପିଇଦେ। ଖାଇଦେଲୁ କେ?